ଯିବାର ଅଛେ ଏୟାରପୋର୍ଟ। ଏୟାରପୋର୍ଟ ପୁରା କରେକ୍ଟ, ବହୁତ ଭେରାଇଟି। କେନ୍ ଦାନ୍ତ ଭାଙ୍ଗଲା ବେଟା? ଜୁହାର, ଜୟ ଗୁରୁ। ମୁଇଁ କୀର୍ତ୍ତି ସ୍ୱାଗତ କରୁଛେଁ ଆଜି ଆପଣମାନକେ ଆମର ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରି ଥିବେ। ଫ୍ରେଣ୍ଡସ୍, ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ଆଉ ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର ଭିଡିଓଟା ଆପଣମାନକେ କେନ୍ତେ ଲାଗଲା ବୋଲି। ତ ଚାଲୁନ୍ ଷ୍ଟାର୍ଟ କରିଦେମା ଆଜିର ଫ୍ରେଶ୍ ଭିଡିଓ। ଆଜି ହେଇଗଲା ଏପ୍ରିଲ 4 ତାରିଖ, ଆଉ ଲାଇଟ୍ର ଫୋକସ୍ଟା ଟିକେ ମୁହେଁ ପଡୁଛେ, ହେଥିଲାଗି ଅଜବ ଟାଇପ୍ର ଦେଖାଯାଉଛି। ତ ଆମେ କାଲି ରାତି ଇନେ ଷ୍ଟେ କଲନୁ ହାଉସ୍ ବୋଟ୍ରେ। ରାତି କିନ୍ତୁ ବର୍ଷା ହେଲା, ଟିକେ ଟିକେ ଥଣ୍ଡା ଲାଗଲା, ଆଉ କରେଣ୍ଟ ବି ପଲେଇଥିଲା, ତ ଆଉ ବାହାରକେ ବାହାରବାର୍ ଲାଗି ମନ୍ ହିଁ ନାଇଁ ଲାଗଲା। ତ ଏବେ ତ ଟାଇମ୍ ହେଇଗଲାନ ମର୍ଣ୍ଣିଂର କେତେ, 6:30। ତ ଆପଣମାନକେ ସମସ୍ତଙ୍କୁ ଭେରି ଗୁଡ୍ ମର୍ଣ୍ଣିଂ। ଆଉ ଦେଖୁନ୍ ମର୍ଣ୍ଣିଂର ଭ୍ୟୁ ଡାଲ୍ ଲେକ୍ରେ। ତ ମୁଇଁ ଫ୍ରେଶ୍ ହେଇଗଲିନ ଏଇଟା, ଆଉ ବାବୁ ଖାଲି ନିଏ ଉଠେନ, ସେ ଉଠଲେ ତ ଫ୍ରେଶ୍ ହବା। ତାପରେ କେତେ 6:30, 7 ବଜେ ଆଡ଼େ କାର୍ ଆସ୍ବା, ଯିବାର ଅଛି ଏୟାରପୋର୍ଟ। ତ ଆଜି ଆମର୍ ରିଟର୍ନ। ହାୟ ହାୟ, कितना ठंडा है। ଆଉ କାଶ୍ମୀରରେ ବହୁତ ବଢ଼ିଆ ଲାଗଲା ବୁଲି କରି। କାଶ୍ମୀର ତ ଶ୍ରୀନଗର। ଦେଖୁନ୍ ଭ୍ୟୁ କେତେ ମସ୍ତ ଲାଗୁଛେ ପୁରା। ଆଉ ହାଉସ୍ ବୋଟ୍ରେ ବି ପୁରା ମାନେ ଘର୍ ଟାଇପ୍ର ଲାଗଲା। ବାଥରୁମ୍ରେ ଯାହା ଜିନିଷ ଥିବାର କଥା, ତାପରେ ବେଡ୍ରେ ବି ସେ ହିଟର୍ ଲାଗିଥିଲା, ହିଟର୍ ବି ଚଲେଇଦେଲୁ ତ ମସ୍ତ ଗରମ ଲାଗଲା, ବଢ଼ିଆ ଶୋଇ ହେଇଗଲା। ଖାଲି ଯେନ୍ ସନ୍ଧ୍ୟାରେ ଟିକେ ବର୍ଷା ହେଲା ନା, ହେଟା ଟିକେ ଥଣ୍ଡା ଲାଗଲା। ବାକି କମଲ ଓହ୍ଲା ପରେ ଏତେ ଜନା ନାଇଁ ପଡ଼ଲା, ବଢ଼ିଆ ଶୋଇଲୁ। କେତେ ସାରା ପୁରା ହାଉସ୍ ବୋଟ୍ ମାନେ ଅଛେ। ଚାଲ, ମୁଇଁ ଇନେ ଟିକେ ବଏସି, ସମସ୍ତେ ରେଡ଼ି ହେଲେ ତାପରେ ଫିର୍ ବେଗ୍ ଫେଗ୍ ତ ହେନ୍ତେ ହିଁ ପ୍ୟାକିଂ କରିଦେଇଛେଁ। ଆଉ ଇ ସାଇଡ୍ ଆଡ଼ୁ ହିଁ ରାସ୍ତା ଅଛେ କହୁଛନ୍, ତ ସେ ବାଟୁ ବାହାରବାର ଅଛେ। ହାୟ। ଶ୍ରୀନଗର ଏୟାରପୋର୍ଟରେ ଆମେ ଏଣ୍ଟ୍ରି କରି ସାଇଲୁନ, ଆଉ ଲଗେଜ୍ ଫଗେଜ୍ ସବୁ ଚେକିଂ ଫେକିଂର ସବୁ ଜିନିଷ୍ ଫର୍ମାଲିଟି ସଇଲାନ। ଆଉ ତାପରେ ବୋର୍ଡିଂ ପାସ୍ ବି ହେଇଗଲାନ। ଆଉ ବାହାରେ ତ କିଛି ବି ନାସ୍ତା ନାଇଁ କରି, ତ ଜଷ୍ଟ ଗୁଟେ ପେଟିସ୍ଟେ ଆଉ ବାବୁ ଲାଗି ସ୍ୟାଣ୍ଡୱିଚଟେ ଆନିକିନା ଇଟା ଦୁହି ମା ପୁଅ ବସି ଯାଇଛୁଁ। ଆକ୍ଚୁଆଲି ଗେଟ୍ ନମ୍ବର 4ରେ ଏଣ୍ଟ୍ରି ଅଛେ। ଆଉ ଇନ ମୁଇଁ କହୁଥିଲି କିନ୍ତୁ ଭଏସ୍ କିଛି ବି ନାଇଁ ଶୁଭୁଥାଇ, ତ ସେଥିର୍ଲାଗି ଟିକେ ଭଏସ୍ ଓଭର୍ କରିଦଉଛେଁ। Security is everyone's concern. Friends, ଆମେ ପହଞ୍ଚି ଗଲୁନ ଏଇଟା ବେଙ୍ଗଲୋର ଏୟାରପୋର୍ଟ ପୁରା କରେକ୍ଟ ଟାଇମ୍ରେ। ଆଉ ଏଇନେ ପହଞ୍ଚିଲୁ କି ପୁରା ଏନ୍ତେ ଗରମ ନା, ନାଇଁ କହୁନ। ଆମ ଲିପି ବି ଭିଡ଼ିଓ କଲ୍ କରିଥିଲା, ତାର୍ ସାଙ୍ଗେ କଥା ଲାଗିଲିନ, କେତେବେଲେ ପହଞ୍ଚିବ ବୋଲି କହୁଥିଲା। ଆଉ ଏଇଟା ତାମାନେ ଏନ୍ତି ତ ପ୍ଲେନ୍ରେ ବସିଛୁଁ, ବାକି ଏଇଟା ଲଙ୍ଗେଷ୍ଟ ଟାଇମ୍, ତାମାନେ ପୁରା 3 ଘଣ୍ଟା 10 ମିନିଟ୍ ପୁରା ଲାଗିଗଲା ବେଙ୍ଗଲୋରକେ। ତାପରେ ଆଉ ଗୁଟେ ଫ୍ଲାଇଟ୍ ଅଛି ସନ୍ଧ୍ୟା କେତେ, ରାତି 8 ବଜେ ଅଛି, ଯେନ୍ଟାକି ଡାଇରେକ୍ଟ ଭୁବନେଶ୍ୱର। ତାପରେ ଭୁବନେଶ୍ୱରରୁ ଅଛି 12:30 ବଜେ ଟ୍ରେନ୍। ଘରକେ ପହଞ୍ଚୁ ପହଞ୍ଚୁ ପୁରା ଭୋର କେତେ 5:30 କେତେ ହେଇଯିବା। ତ ଏବେ ବେଙ୍ଗଲୋରରେ ପାଖାପାଖି 7 ଘଣ୍ଟା ଷ୍ଟେ ଅଛି। ଆମେ ଅଛୁ ବେଙ୍ଗଲୋର ଏୟାରପୋର୍ଟରେ। ନେକ୍ସଟ ଆଉ ଗୁଟେ ଫ୍ଲାଇଟ୍ ଅଛି ଭୁବନେଶ୍ୱରକେ ଯେନ୍ଟା, ସେଟା 8:50ରେ। ଇନେ ଏୟାରପୋର୍ଟରେ ଅର୍ଡ଼ର ଦିଆ ହେଇଛେ ଖାନା, କିନ୍ତୁ ଇନେ ବହୁତ ଗରମ ଲାଗୁଛେ। ତ ଇନେ ଟେମ୍ପରେଚର ଅଛେ 35 ଡିଗ୍ରୀ। ଥଣ୍ଡା ଜାଗାନୁ ଗରମ ଜାଗାକେ ଆସଲା ବେଲେ ନା ମଜା ବାହାରି ଯାଉଛେ ପୁରା। ତ ବର୍ଗର ଆଉ କାଣା ସ୍ୟାଣ୍ଡୱିଚ ଅର୍ଡ଼ର ଦିଆ ହେଇଛେ, ଖାଏମା। Burger, sandwich. ଏବେ ଟାଇମ୍ ହେଇଗଲାନ ପୁରା 5:30 କେତେ। ପୁରା ବସି ଉଠିକିନା ବେଙ୍ଗଲୋର ଏୟାରପୋର୍ଟରେ ପୁରା ଅଥା ଲାଗିଗଲାନ। ଆଉ ଗୁଟେ ହିଁ କ୍ରେଡିଟ୍ କାର୍ଡ ଧରିକିନା ଆଇଥିଲୁ, ଯେନ୍ଥିକି ଲାଉଞ୍ଜରେ ଖାଲି ଜଣକର ହିଁ ଫ୍ରି ଅଛେ। ତ ବାବୁ ଯାଇଛେ ଲାଉଞ୍ଜରେ ଖାନା ଖାଇବାର୍ ଲାଗି, ଆଉ ଆଇଲେ ତାକେ ବୁଝମା। ଆଉ କ୍ରେଡିଟ୍ କାର୍ଡ ଧରିକିନା ଆଇଥିଲେ ହେଇଥିତା, କିନ୍ତୁ ଆମେ ଭୁଲବଶତଃ ପୁରା ଭୁଲି ବି ଗଲୁ। ଆଉ ଘରର୍ ମାନକର୍ ସାଙ୍ଗେ ବି କେତେ ଚାପ୍ ଫୋନ୍ ଫୁନା କରିକିନା କଥା ବି ଲାଗି ସାରିଦେଲୁନ। ପୁରା ଏନେ ବସି ଉଠିକିନା ପୁରା ବିରକ୍ତ ଲାଗିଗଲାନ ପୁରା। ଆଉ 3 ଘଣ୍ଟା ପରେ ଅଛେ ଆମର୍ ବୋର୍ଡିଂ ଟାଇମ୍। ତ ଚାଲୁନ୍ ବୁଝମା, ବାବୁ ବି ଆସିଗଲାନ ଏଦେ। ବାବୁ ଲାଉଞ୍ଜରୁ ଖାନା ଖାଇକିନା ପଲେଇ ଆଇଲାନ। କେନ୍ତା ଲାଗଲା? ବହୁତ ଭେରାଇଟିସ୍ ଥିଲା। ନେକ୍ସଟ ଫ୍ଲାଇଟ୍ରେ ବସି ବି ଗଲୁନ, ଏବେ ଜଷ୍ଟ ଟେକ୍ ଅଫ୍ କରବା, ତାପରେ ଆମେ ପହଞ୍ଚି ଯିମୁ ଭୁବନେଶ୍ୱର। We are now at Bhubaneswar. ତ ପହଞ୍ଚି ଗଲୁ ଆମର୍ ଇଲାକା। ପହଞ୍ଚି ଗଲୁ ଭୁବନେଶ୍ୱର ଏୟାରପୋର୍ଟ। ଆଉ ଇନ ଓଡ଼ିଆ ଲେଖା ଟିକେ ଦେଖିକିନା ଯାହା ହେଲେ ବି ଖୁସ୍ ଲାଗୁଛେ। फास्ट एक्सप्रेस प्लेटफॉर्म नंबर 1 पर थोड़ी ही देर में आएगी। Your attention please. Train number 208. Ajmer Superfast Express platform number 1 पर। ଟ୍ରେନ୍ ଆମର୍ ଏଟ୍ ଲାଷ୍ଟ ଆସିଗଲା। ପୁରା ପାଖାପାଖି 40 ମିନିଟ୍ ଲେଟ୍ ଥିଲା। ଆଉ ଏୟାରପୋର୍ଟରୁ ଷ୍ଟେସନ୍ ଆସ୍ଲା ପରେ ପୁରା ବହୁତ ହଇରାଣ ହେଇଯାଇଛୁ। ୱେଟିଂ ରୁମ୍ରେ ବସବା ଲାଗି ବି ଜାଗା ନାଇଁ ଥାଇ, ତ ଜଷ୍ଟ ଲଗେଜ୍ ଉପରେ ହିଁ ଆମେ ବସିଥିଲୁ। ତାପରେ ଆମର୍ ସିଟ୍ ନେଇକିନା ଶୁଇ ପଡ଼ଲୁ ପୁରା। ତ ସକାଳ ହେଇଗଲାନ, ପହଞ୍ଚି ଗଲୁ ଆମର୍ ସମ୍ବଲପୁର ଷ୍ଟେସନ୍। ଘରୁ ଯେତେ ଦୂରକେ ଗଲେ ବି, ଯାହା ହେଲେ ବି ଘରକେ ଆସଲେ ବହୁତ ବଢ଼ିଆ ଲାଗ୍ସି। ବେଶୀ ଦିନ ପରେ ଘରର୍ କଥା ହିଁ ମନେ ପଡ଼୍ସି। ଗଲା ରେ, ଫେର୍ ଫୁଗଲି ହେଇଗଲା ରେ। ଫେର୍ ଫୁଗଲି ହେଇଗଲୁ? ଏ ବୁଆ। ଭଲ ହେ ତା ବେଟା। God bless you, ଭଲ କରି ପାଠ ପଢ। ଏ ମତେ କହ। ଆଉ ମତେ? ଆଉ ଦାଦାକେ? ଆଉ ଇମାନେ କେ ରସିନା ରେ? କେନ୍ତା ହେଇଯାଇଛି?